गाइस, देखो, मम्मी का ना गला पूरा ना गरम है। नमस्ते गाइस, मम्मी ना रात से लेटी है। क्यों लेटी है? क्योंकि मम्मी की तबीयत खराब है। और ना पापा खाना बना रहे हैं किचन में। चलो मम्मी को दिखाते हैं। यहाँ बहुत अंधेरा है। यहाँ पे जाना है क्या? यहाँ पे। हाँ, जाना। मम्मी। क्या हुआ? ऐसे जाए। तेरे पापा आ गए? हाँ, आ गए। खाना बना रहे हैं। खाना बना रहे? मम्मी, आपको कैसा लग रहा है अभी? ତବିୟତ ଖରାପ ଅଛେ ବେଟା। ନା ସଖାବାର ଚାଲି ଚୁଲା ତାକତ ନାଇଁ ହବାର ବିଲକୁଲ ନାଇଁ। କିଛି ଖାଇବୁ ତ ତାକତ ହେବ ନା। ମୋର୍ ଅଣ୍ଟାକେ ଟିକେ ମାରି ଦେବୁ ତ। ଗୋଡ଼ ଅଣ୍ଟାକେ କେତେ କେତେ ଦୁଖ ହଉଛି। ପିଛେ, ପିଛେ। ହ୍ୟାଲୋ ସାଙ୍ଗମାନେ, ଜୁହାର। ଆଉ ଏହା ହାଲତ ମୋର୍ ଦେଖି ପାରୁଥିବେ, ରାତୁଲେ କେନ୍ ନା ବିଲକୁଲ ବି ଝୁମରା ନା ଲାଗୁଥି, ଏତେ ଗୋଡ଼ ଆଉ ଅଣ୍ଟା ଦୁଖଉଥିଲା। ଆଉ ନା ଜର୍ ଧରିନେଇଛେ, ପୁରା ମୁହଁଟା କୁଚ୍ କୁଚ୍ ପିତା ଲାଗୁଛେ। ଆଉ ଛୁଆମାନଙ୍କୁ ବି ଆଜ୍ କିଛି ବନେଇକରି ନା ଦେମି, ସକାଲୁ ହେନ୍ତେ ଯାଇଛନ୍ ସ୍କୁଲ। ଆଉ ଆମେ ଦେଖା ଆସିଛନ୍, ତାର୍ ବାପା ବନଉଛନ୍। ପୁରା ଚାଲବାର୍ ଲାଗି ବି ତାକତ୍ ନାଇଁ ହେବାର୍ ବିଲକୁଲ ବି ନାଇଁ। ହେତନି କେନ୍ତା ଲାଗୁଛେ, ମୁହଁଟା ପୁରା କୁଚୁ ପିତା ପୁରା। ତ କିଛି ଟିକେ ଖାଇକରି ଔଷଧ ଖାଇଲେ ଭଲ୍ ଲାଗ୍ବା। ଖାଇବାର୍ ଲାଗି ତ ମନ୍ ନାଇଁ ଲାଗ୍ବା, ଲେକିନ୍ ଖାଇବାର୍ ଲାଗି ପଡ଼ବା ଟିକେ। ତୋର୍ ବାବା କାଣା କାଣା ବନଉଛନ୍, ଦେବେ, ଖାଇବ ହେ। ଆଉ ଦେଖା ଆଇବୁ, ମତେ ମାରି ଦେବୁ ଟିକେ, ଅଣ୍ଟା କେତେ ଚୁଉଛେ ବେଟା। चलो गाइस, तो पापा को दिखा देते हैं पापा क्या बना रहे हैं। हमको भी नहीं पता ना पापा क्या बना रहे हैं। चलो देखते हैं क्या बना रहे हैं पापा। क्या बना रहे हो? सब्जी बन रहा है। ये मिर्ची क्यों डाल रहे हो? तुम लोग खा नहीं पाओगे। हाँ, तो मिर्ची क्यों डाल रहे हो? हम खा नहीं पाएंगे तो। हैं? तो मिर्ची मत डालो ना, हम खा नहीं पाएंगे तो। तो दाल खा रहे हो? कहाँ डाल रहा हूँ? कहाँ डाल रहा हूँ? पीछे का देख रहे हो क्यों? हाँ? अरे, अरे, अरे। ए मम्मी। अरे मम्मा। हाय धोई। प्याज तो डाल दो। प्याज, प्याज। भाई, मैगी है। गाइस, देखो, मम्मी का ना गला पूरा ना गरम है। ଜର୍ ଧରିଛେ ବେଟା, ହେଥିର୍ ଲାଗି ଗରମ ଅଛେ। ଆଏଜ୍ ସକାଲୁ ବି ନିଶା ମାନେ, ଛୁଆମାନେ ତ ବିସ୍କିଟ୍ ଇଟା କାଣା କାଣା ନେଇକରି ଯାଇଥିଲେ। ଏ ଚିପ୍ସ ବି ନେଇକରି ଯାଇଥିଲେ। ହଁ, ତାରପରେ ଆସିଲେ, ତାର୍ ବାପା ଘରେ ଗଲା ଆଉ ତାକର୍ ଲାଗି ଖାଇବେ ବୋଲି ଇଡଲି ଆନି ଦେଇଥିଲି ଆଜ୍। ଇଡଲି ଖାଇଛନ୍ ଆସିକରି। ଆଉ ଭାତ୍ ନାଇଁ ଖାନ୍। ଇହାଦେ ଭାତ୍ ଖାଇବି ବନଉଛନ୍। ନାଇଁ, ଏକଲା ଥିଲେ ଇଟା ଦୁଃଖ ନା ଲାଗେ ନା। ବିଚରା ମୋର୍ ପତିଦେବକେ ସବୁ ବୁତା କରବାର୍ ଲାଗି ପଡୁଛି। କେତେ ସେବା କରୁଛନ୍। ବିଲକୁଲ ବି ମାନେ ସଁ ସଁ ଫଁ ଫଁ ଲାଗୁଛେ, କମଜୋର ଲାଗୁଛେ, ଏନ୍ତା ଲାଗୁଛେ ସେଲେନ୍ ଫେଲେନ୍ ନେଲା ଲାଗ୍ବା ମତେ। ଔଷଧ ଖାଇ ଦେଖୁଛେଁ, ଭଲ୍ ନା ହେଲେ ହସ୍ପିଟାଲକେ ଯିମି। ଏଇଟା ଔଷଧ ତୋର କାଁ? ଜର ଥିଲୁ, ଜର ଔଷଧଟା। ଜର ଔଷଧ। ହେଟା ନୁ, ହେଟା ନୁ। ହାନି ମୁଇଁ ମାକେ ଔଷଧ ଦଉଛେଁ। ହଁ, ହଁ, ହଁ। ହଁ, ହେଲେ ବନଉନ କେନ୍ତି କରି ଆମ ଟିକେ ଛୁଆ ଛୁଟି ଛୁଟା ଦେଖିକି ଯିମା କହ। ଏଟା ଖଣ। ହଁ, ହଁ, ହଁ। ଟିକେ। ହଁ, ହଁ। ଖଣେ ଖାଇବାରେ ଜର ଔଷଧ ବଡ଼ ପାୱାର ବାଲା। ତ ସାଙ୍ଗମାନେ, ଇହାଦେକା ଏଟା ଉଷୋକେ ଖଣ କରବାର୍ ଲାଗି ଦେଇଛେଁ ମୁଇଁ, ଖଣି ଖାଇବାରେ କହେଲି। ତାକୁ ଯେତେବେଲେ ଜର୍ ହେଇଥିଲା କିନି ନେଇକରି ଆସିଥିଲି ଏଟା ଉଷୋ। ତ ଏଟା ଖଣ କରିଦଉଛନ୍, ମୁଇଁ ଖାଇଲି। ଆଉ ଭାତ୍ ଦିଟା ଖାଇଲି, ଯେତ୍କି ଖୁଆଲା କହ। ପାତଲ୍ ଘଣ୍ଟା ପୁଡ଼ା ଥି, ପାତଲ୍ ଘଣ୍ଟା ପୁଡ଼େଇକିରି ବହୁତ ଦିନ ପରେ ଖାଇଲି ନା, ତ ବହୁତ ବଢ଼ିଆ ଲାଗଲା, ଯେତ୍କି ବି ଖାଇ ସକଲି କହ। ଆଉ ତୁନ୍ ତୁନା କିନା ଖାଇଲିନ, ତାପରେ ମାନେ ଖାଇଲେ ସଭେ। ଆଉ ଇଟା ଦୁହି ନିନି ଭି ମୋର୍ ଲାଗି ପଡ଼ିଛନ୍ ମୋର୍ ସେବାରେ। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ଭିତରେ ଆମ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ଆଉ ଆଜ୍ ମୋର୍ ଦିହିଟା ଟିକେ ଭଲ୍ ଲାଗଲାନ କାଲ୍ ରାତି ନା। ମୁଇଁ ଧାନେ ବି ଖାଇଲି କହ ଉଷୋ, ତ ଟିକେ ଭଲ୍ ଲାଗଲା। ଆଉ ରାତି ଜରର ଉଷୋ ଫେର୍ ଖାଇଦେଲି। ଆଉ ଦିହି ପାହା ଯେନ୍ ମାନେ କି ଅଣ୍ଟା ଆଉ ଗୋଡ଼ ଯେନ୍ କେତନି କେତେ ପୁରା ଦରଦ ହଉଥିଲା ପୁରା, ସେଟା ବି ଟିକେ ମାନେ କି ଦରଦଟା ବି ଟିକେ କମ୍ ହେଲା। ଯା, ଇଆଡ଼େ ଯା। ଦେଖ, ରାତି ଇନେ କେତେ ବଜେ କା? 10 ବଜେ ଆସ୍ଲେ। ଆଉ ରାତି ମୁଇଁ ବନେଇଥିଲି ପିଠା, ଟିକେ ଭଲ୍ ଲାଗଲା ବେଲେ। ଚାଉଲ୍ ବୁତରେଇଥିଲି ମୁଇଁ ସକାଲେ, କାଲି ପିଠା ବନାମି ବୋଲିକିରି ନା ବନେଇ ପାରଲି, ତ ସେ ଚାଉଲ୍କେ ପିସିକିରି କିନି ଗୋଟେ ପିଠା ବନାଲି, ଆଉ ଛୁଆମାନଙ୍କର୍ ଲାଗି। ସେମାନେ ଖାଇଲେ ଦୁଇଟା ଲେଖା, ତାପରେ ଗୋଟେ ନ ଖାଇଲି। ତାରପରେ ସେଟା ଖାଇ ଖୁଆ ସାଇଲି, ଆଉ ଉଷୋକେ ଖାଇଲି, ଆଉ ମୁଇଁ ବସିଥିଲି। ପୁରା ସବୁଆଡ଼େ ଘମ୍ ଘମ୍ ଗହଦି ଗଲା, ଯେନ୍ତା ଜର୍ ଛାଡ଼ଲେ କେନ୍ତା ଗହଦିସି କି, ଆଉ କେତନି ଥଣ୍ଡା ଲାଗୁଥିଲା, ପୁରା ଗହଦି ଗଲା। ଆଉ ତାରପରେ 10 ବଜେକେ ଆସ୍ଲେ, ଆଉ ଛତି ନେଇକରି ଆସ୍ଲେ, ପୁଆଲ୍ ଛତି। ଆଉ କହୁଛନ୍ କି ଆହା ଦେଖା, ଏଟାକେ ବନାମା। ତାପରେ ନିଜେ ହିଁ ସେ ଛତିକେ ବାଛଲେ, ଆଉ ସେଟା ବାଛି ବୁଛା ନେଲେ। ତାପରେ ତେଲ୍ ଟିକେ ଦେଇକରି କିନି ମୁଇଁ ନୁନ୍ ହଲ୍ଦି ଦେଇକି ସନ୍ଥଲି ନେଇଥିଲି, ରଖିଥିଲି। ଆହା ଦେଖା, ଏଇଟା ମୁଇଁ ବନଉଛେଁ ଛତି ଆଉ ଆଲୁର ତରକାରୀ। ତ ଏଇଟା ଛତି ବନଉଛେଁ ଆଜିରକା। ଆଲୁ ଟିକେ ଦେଇ ଦଉଛେଁ, କାହିଁ ବୋଇଲେ ଛତିଟା ଟିକେ କମ୍ ଥିଲା, ସେଥିର୍ଲାଗି ଆଲୁ ଟିକେ ଦେଇଦେଲେ ଟିକେ ଜହ ହେବା। ଆମେ ଜହ ଜହ ତୁନ୍ ଖାଇଲା ବାଲା ଲୋକ୍, ତ ସେଥିର୍ଲାଗି। ତ ଆଜିରକା ଏଇଟା ବନେଇ ନଉଛେଁ। ଆଉ ମୁଡ୍ କିନି ଯେନ୍ତା ହିସାବେ ଚିଉଥିଲା, ଧମଧମଉଥିଲା କେନ୍ତା ଯେ କି ଜାନିଛି। ତ ସେଥିର୍ଲାଗି ଆଜ୍ କିନି ମୁଡ୍ ବୁଡ଼ି ବୁଡ଼ି ଗାଧେଇଛେଁ ପୁରା। ଆଉ ଗାଧେଇ ଗୁଧା କରି ଏଇଟା ଆସିଛେଁ। ଆଉ ଚାହା ବିସ୍କୁଟ ଟିକେ ଖାଇଲି, ହେନ୍ତା କିଛି ନା ଖାଇ। ଆଉ ଭାତ ହେଇ ସାରିଲାନ, ଏଇଟା ଛତି ଆଲୁ ତରକାରୀ ବନଉଛେଁ, ଆଉ ମୂଲା ଶାଗ ସେଟା ବି ବନାମି। ସେଟା ବି ବେଶୀ ନା ବନା, ଟିକେ ବନାମି, ଏନ୍ତି ଖାଇବାର୍ ଲାଗି ମନ୍ ନା ଲାଗ୍ବା। ଟିକେ ଟିକେ ଜର୍ ଅଛେ ନା ବାକି ଲାଗୁଛେ, ଯେନ୍ ଗୁଟେ ଯୁଡ଼େ ଗୁଲି ଅଛେ ଆଜ୍ ଖାଇଦେମି, ସରବା। ଆଉ ପୁରା ନା କିଛି ବି ଯେନ୍ତା ହଉଛେ, ଜର୍ ଧରୁଛେ କି କିଛି ବି ନା, ତ ଦିହି ପାହାଟା ବିଗିଡ଼ଲା ନା ଭଲ୍ ନା ଲାଗେ, କମଜୋର ଟାଇପ୍ର ଲାଗ୍ସି କେନ୍ତା ଯେ କି ଜାନିଛି। ଆଉ କିଛି ବି ଯେନ୍ତା ହେଲା ନା, ପହେଲା ତ ଅଣ୍ଟାକେ ହିଁ ଧରସି, ଅଣ୍ଟା ଚିଆବାଟା ଆରମ୍ଭ ହେ, ତାରପରେ ଗୁଡ଼ା ସବୁଆଡ଼କେ। ଯେନ୍ ମାନଙ୍କର ସିଆସ୍ ହେଇଛେ କିନି, ସେମାନେ ହିଁ ଜାନିପାରବେ ଅଣ୍ଟା ଦୁଖାଟା ହେସି କି ନାଇଁ ହେସିଟା। ହେଲେ ଅଣ୍ଟାଟା ପହେଲା ଧରସି, ଅଣ୍ଟା ଚିଆବା, ଗୁଡ଼ା ଚିଆବା, ନା କହନା, ବହୁତ ଦୁଃଖ ହେ, ବହୁତ ମୁସ୍କିଲ ହେ। ଆଉ ଏକଲା ଥିବ ବୋଲେ ଏଇଟା ହେ। ଆଉ ଯଦି ହଜବେଣ୍ଡ ମାନେ କିଛି କରି ଧରି ଲାଗୁଛନ୍ ସାଙ୍ଗେ, ମିଲିଜୁଲି କରି କାମ ବୁତାଟା ହେସି ନା, ତ ସଖାସି। ଆଉ ଏକଲା ଥିବ ଯଦି, ସେମାନେ କାମ ବୁତାରେ ଯଦି ହେଲ୍ପ ନା କଲେ ଟିକେ ନା ଦିହି ପାହା ବିଗିଡ଼ଲା ବେଲେ ଆହୁରି ମୁସ୍କିଲ ହେଇଯାଏସି। ଆଉ ଫୁଲ୍ ଫ୍ୟାମିଲି ଯଦି ପରିବାର ଭିତରେ ଅଛନ୍ ନା, ତ ଝନେ କି ଦିହି ଖରାପ ହେଲେ ସେ ଶୁଇଥିଲେ ବେଲେ ଫରକ ନା ପଡ଼େ, ଆଉ ଝନେ ଉଠିକିରି କରସନ୍। ଦେରାନୀ ଜେଠାନୀ ଘରର ଭିତରର କଥା କହୁଛେ। ଆଉ ଜେଠାନୀ କେ ଭଲ୍ ନା ଲାଗୁଥିଲେ ଦେରାନୀ କରବା, ଦେରାନୀ କେ ଭଲ୍ ନା ଲାଗୁଥିଲେ ଜେଠାନୀ କରବା, ମିଲିମିଶି କାମ କଲେ ସେଟା ଜଲ୍ଦି ସେ ହେଇଯାଏସି। କାଁ କର୍ମା? ମୋର୍ ପତିଦେବର କଥା କହେମି ବେଲେ ବହୁତ କିଛି ହେଲ୍ପ କରସନ୍, ଯେନ୍ତା କି ସବୁ କାମରେ ସପୋର୍ଟ କରସନ୍। ଯେନ୍ତା ଭଲ୍ ନା ଲାଗୁଛେ ତ ସେ ନିଜେ ନ ଖାନା ବନେଇ ପକାବେ, ସମକୁ ଛୁଆମାନଙ୍କୁ ଖାଇବାର୍କେ ଦେଇକିରି ସବୁ କାମଟା କରସନ୍। ଆଉ ମତେ ଯଦି ଚଲାବୁଲା କରି ସକୁଛେ, ଭଲ୍ ନା ଲାଗଲେ ବି ନା, ମୁଇଁ ତ କରସି। ଯଦି ନା ସଖଲି ଉଠି ନା ପାରଲି ବେଲେ ସେ ସବୁ କରସନ୍ କାମ ବୁତା। ଏନ୍ତା କି ଖାନା ବି ନେଇକରି ପାସ୍କେ ନେଇ ନେବେ ସେ ଖାଅ କହିକରି, ଆର୍ ନା ଖାଇବ ନା ଜବ୍ ତକ୍ ସେ ନା ଛାଡ଼ନ୍, ଖାଅ, କିଛି ତ ଖାଅ, ତାପରେ ଉଷୋ ଖାଇବ। ଏନ୍ତା ଦେଇ ମାନେ କି ଶୋଇଥିଲେ ଭଲ୍ ନା ଲାଗେ, ଚଲାବୁଲା କରୁଥିଲେ ଭଲ୍ ଲାଗ୍ସି, ଏନ୍ତା ନା କହେବି। ଆଉ ବହୁତ କିଛି କରସନ୍। ମାନେ କହେମି କି, କହେସନ୍ କି ନା ବହୁତ ତପସ୍ୟା କଲେ ଯେ କି ବହୁତ ଉପାସ କଲେ ଯେ କି ଭଲ୍ ବରଟେ ପାଏସନ୍ କହିକରି କହେସନ୍ କି ହେନ୍ତା କିଛି ନୁହେଁସି। ଯାହାର କିସ୍ମତରେ ଯେନ୍ତା ଲେଖା ଥିସି ସେନ୍ତା ହିଁ ମିଲସି। ଆଉ ମୁଇଁ ହେନ୍ତା କିଛି ଉପାସ ଦାସ ନା କରି, ହେଲେ ବି ମତେ ଭଗବାନ ବହୁତ ବଢ଼ିଆ ବରଟେ ଦେଇଛନ୍। ଆଉ ଏତେ ସେବା କରନେ ବାଲା କି କେୟାର କରନେ ବାଲା। ଆଉ ଯେମିତିକି ମାନେ କି ବହୁତ କିଛି ମୋର ଯେନ୍ଟା ଇଚ୍ଛା ଅଛି, ସପନ ଅଛି, ଯେନ୍ଟା ଆପଣମାନେ ଦେଖିପାରୁଥିବେ ଆମର ୟୁଟ୍ୟୁବ୍ ଭିଡ଼ିଓ ଦ୍ୱାରା, ସବୁ ସେ ମୋର୍ ଇଚ୍ଛାକେ ପୂରଣ କରସନ୍। ମାନେ ମୋର୍ କହେବାର୍ ଆଗୁନୁ ସେ ଜିନିଷଟା ସେ ବୁଝି ଯାଏସନ୍। ତ ଭଗବାନକେ ମୁଇଁ ଯେତ୍କି ବି ଧନ୍ୟବାଦ କଲେ ନା କମ୍ ଏ। ବହୁତ ବଢ଼ିଆ ମୋର୍ ମନ୍ ଲାଖି ବରଟେ ମୋର୍ ଲାଗି ଭଗବାନ ମୋର୍ କିସ୍ମତରେ ରଖିଥିଲେ। ବହୁତ ଖୁସ୍ ଅଛେଁ ମୁଇଁ, ବହୁତ ବଢ଼ିଆ ଲାଗଲା। ତ ବେଶୀ କଥା ହେଇଗଲୁ, ଚାଲୁନ୍ ଆଗେ ଦେଖଉଛେଁ ଆପଣମାନଙ୍କୁ ମୁଇଁ ଟିକେ ତୁନ୍ଟା। ଟା ଦେଖିପାରୁଥିବେ, ମସଲା ଥି କିନି ଛତି ଆଉ ଆଲୁକେ ଇଟା ସନ୍ଥଲିଛେଁ ମୁଇଁ। ଥି ପେନ୍ ଦେବାଟା ଟିକେ ବାକି ଅଛେ, କଥା ହଉଥିଲି ବୋଲିକରି ଟିକେ ବନ୍ଦ କରିଦେଇଥିଲି ମୁଇଁ, କାଏଁ ବେଲେ ନାଇଁ ତ ଜଲି ଯିବା, ହେଥିର୍ ଲାଗି ବନ୍ଦ କରିନେଇଥିଲି। ତ ଇହାଦେ ଇଟା ପେନ୍ ଦେଇକି ଟିକେ ଫୁଟେଇ ଦେମା, ଛତି ଆଲୁ ତରକାରୀ ହେଇଯିବା। ଆଉ ଦେଖୁନ୍, ହେତ୍କି ଦିନୁ କହୁଛେଁ ନା, କାମର ଚକ୍କର ଥି ସେ କଲର୍ ପାଉଡରକେ ଭୁଲେଇ ଯାଉଛନ୍। ତ ମୋର୍ ମନ୍କେ ଟିକେ ନାଇଁ ଆଏବାର୍, କଲର୍ଟା ଟିକେ ଭଲ୍ ନା ଦିଶବାର୍ କହିକିରି। ଚଲୋ, କିଛି କଥା ନାଇଁ, ପେଟ୍କେ ଗଲେ ଗଲା, ହେ କି ନାଇଁ? ଯେନ୍ତା ହେଲେ ବି ସୁଆଦ୍ ଲାଗୁଥିବାର୍ କଥା, ଆଉ ରଙ୍ଗ ଥି କାଣା ଅଛି, ପେଟ୍କେ ଗଲେ ଗଲା, କି ନି? ତାପରେ ଦେଖୁନ୍, ଏଇଟା ପାଏନ୍ ଦେଇନେଇଥିନି ନ, ଏଇଟା ଫୁଟିଥିଲା ନ କହ ତ, ଏଥି ମସଲା ଟିକେ ବି ଦେଇଛେଁ ମୁଇଁ, ଚିକେନ୍ ମିଟ୍ ମସଲା। ଆଉ ଟିକେ ଫୁଟବା, ତାପରେ ହେଇଗଲା ରେଡି ଆମର୍ ଛତି ତରକାରୀ। ମାନେ ଛତି ତୁନ୍ଟା ତ ହେଇ ସାରିଲାନ। ଆଉ ଇହାଦେକା ମୁଇଁ ବସେଇଛେଁ କୁକର୍ରେ, ମୂଲା ଶାଗ୍ ସିଝେଇ ଦେଇଛେଁ। ଆଉ ଛୁଆମାନଙ୍କୁ ଇହାଦେକା ବୁତା ବର୍ଗେଛେଁ ମୁଇଁ, ମଫଲିକେ ମୁଚଲ କହିକିରି ମୁଚଲଉଛନ୍। ତ ସାଙ୍ଗମାନେ, ଗୁଟେ ଶାଢ଼ୀଟେ ମୁଇଁ ମଗେଇଥିଲି, ଆଉ ଇଟା ମୁଇଁ ଫ୍ଲିପକାର୍ଟନୁ ମଗେଇଛେଁ। ମୁଇଁ ବେଶୀ କରି ତ ମେସୋରେ ହିଁ ମଗାସି, ବାକି ଫ୍ଲିପକାର୍ଟ ବି ମୁଇଁ ଯେନ୍ଟା ଡାଉନଲୋଡ୍ କରିଛେଁ କହ ରଖିଛେଁ ଇ ଆପ୍ଟା। ଆଉ ପହେଲା ମୁଇଁ ଫ୍ଲିପକାର୍ଟରୁ ହିଁ ମଗଉଥିଲି। ତାରପରେ ମେସୋନୁ ଯେନ୍ ଦିନୁ ମଗାଲି ନା, ଫ୍ଲିପକାର୍ଟ ଥି ନା ମଗଉଥି। ତ ଫ୍ଲିପକାର୍ଟ ଯେତେବେଲେ ମୁଇଁ ଦେଖଲି ନା, ଇ ଶାଢ଼ୀଟା ମତେ ବହୁତ ବଢ଼ିଆ ଲାଗଲା। ଇଟା କଟନ୍ ଶାଢ଼ୀ ଏ, ତ କେନ୍ତା ଅଛି ଡିଜାଇନଟା ତାର କାଣା ଅଛେ, ଚାଲୁନ୍ ଦେଖମା। ମାନେ, ଠିକ୍ ଯେନ୍ ମଗେଇଥିଲି ମୁଇଁ ସେ ଡିଜାଇନଟା ଆସିଛେ କି ନାଇଁ ଆସିଛେ, ଖୁଲିକେ ଦେଖଲା ଯାଇକି ଜଣା ପଡ଼ବା। ତ ଦେଖୁନ୍, ଡିଜାଇନଟା ତ ବହୁତ ସୁନ୍ଦର ଅଛେ, ଦେଖିପାରୁଥିବେ ଇନ ବହୁତ ବଢ଼ିଆ। ଏଇଟା ପୁତଲି ମାନେ ଯେନ୍ଟା ବନା ହେଇଛେ ଏଇଟା ଶାଢ଼ୀ। ଏଆଡ଼େ ଅଛି ତାର ଷ୍ଟିକର। ଦେଖୁନ୍। ବହୁତ ହି ବଢ଼ିଆ ଅଛି, ସୁନ୍ଦର ଅଛି ଡିଜାଇନଟା। ମାନେ ଯେନ୍ତା ଆମେ ଦେଖିଥିଲୁ, ସେମ୍ ଏମିତି ହିଁ ଅଛି, ବଢ଼ିଆ ବାହାରିଛି। ବାକି କଟନ୍ କପଡ଼ା ଥି ନୁହେଁ, ଏଇଟା ମିକ୍ସ ଅଛି। ଆଉ କଟନ୍ ଶାଢ଼ୀ ଆମେ ଯେନ୍ତା ପିନ୍ଧୁଛୁଁ, ପୁରା ମୁଲାୟମ ହେଇକରି ଏକଦମ ମସ୍ତ ଲାଗ୍ସି। ତ ଏଇଟା କଟନ୍ ଶାଢ଼ୀ ନୁହେଁସେ। ଆଉ ଦେଖବାର୍ କେ ପୁରା କଟନ୍ ଶାଢ଼ୀ ବାଗିରି ହିଁ ଲାଗୁଛେ। ଆଉ ପନରଟା କେନ୍ତା ଅଛି ଟିକେ ଦେଖୁନ୍। ଆରେ ବାପରେ, ଏଠି ତ ବ୍ଲାଉଜ ପିସ୍ ବି ବାହାରିଛି ଦେଖ। ଶାଢ଼ୀରେ ବ୍ଲାଉଜ ପିସ୍ ବି ଅଛି। ଏଇଟା ଦେଖୁନ୍, ଏଇଟା ପନରଟା ବି ଏନ୍ତା ଅଛି। ବହୁତ ବଢ଼ିଆ ଅଛି ଶାଢ଼ୀଟା, ବାନିବାର ଲାଗି ନା ନ କହ ତ। ଦେଖୁନ୍, ଏଟା ବାହାରବା ବ୍ଲାଉଜ ପିସ୍। ହେଲେ ଇତାର ବ୍ଲାଉଜ କି ଆଉ କାଣା କେ ସିଲାବ? ଏଇଟା କପଡ଼ା କାଟି କରିକିନି ଶାଢ଼ୀକେ ବସ୍ ଖାଲି ଟିକେ ସିଲେଇ ଦେମି। ଆଉ ଇ ଶାଢ଼ୀ କଥା କଲର୍ ବ୍ଲାଉଜ ତ ଚଲିଯିବା। ତ କେତେ କି ଆଉ ବ୍ଲାଉଜ କେ ସିଲାମି? ତ ସାଙ୍ଗମାନେ ଜୁହାର, ଫିର୍ କି ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲରେ। ଆମର ଘରେ ଏଇଟା କାଣା ହଉଛି, ମାନେ କହେସନ୍ ନି କାଁ, ଗୁଟେ ଘରକେ ଯଦି ଦୁଃଖ ଢୁକଲା ତ ମାନେ ଛାଡ଼ବାର ବିଲକୁଲ ନାହିଁ ନାନୀ। ଏକ ଚାଲୁ ହେଲା ଦିନୁ ଲେ କିଛି ନା କିଛି, କିଛି ନା କିଛି ଆମର ଘରେ ହଉଛେ ନ। ମତେ ନହେଲେ ତାକୁ, ନହେଲେ ଛୁଆମାନଙ୍କୁ। ତ ଯେନ୍ତା କହେମି ବେଲେ ସ୍ନେହାର 2 ଦିନ ଦେହ ଖରାପ ଥିଲା, ସ୍ନେହା ଠିକ୍ ହେଲା, ତାପରେ ମତେ ହେଇଥିଲା, ଛାଡ଼ିଥିଲା। ଫିର୍ ତାର୍ ପରେ ତାର୍ ବାପାକେ ହେଲା, ତ ତାକୁ ଯେନ୍ତା ଭଲ୍ ଲାଗଲା କି ତାର୍ ପରେ ମୋରଟା ଫିର୍ ଆରମ୍ଭ ହେଇଗଲା, ଯେନ୍ଟା ଆପଣମାନଙ୍କୁ ଦେଖାଲି ବି। ତ ଯେନ୍ତା ମୋର୍ ଦେହଟା ଟିକେ ଭଲ୍ ଲାଗିଛେ କି ଆମର୍ ପ୍ରିନ୍ସେସ୍କେ ହେଲାନ, ତାର୍ ବି ଦିହି ତପୁଛେ ଆଉ ବିଲକୁଲ ବି ସେ ନିହେ ଖାଏ ତାର୍ ସକାଲୁ କିଛି। ତ ଛୁଆମାନେ ଛୁଆମାନେ ମୋର୍ ଦୁଇଟା ନା କାଣା କରସନ୍, ଯେତେବେଲେ ବି ତାହାକୁ ଭଲ୍ ନା ଲାଗେ ନା, ଦିନ ଭର୍, ଦିନ ଭର୍ ଖାଲି ଶୁଇଥିବେ, ଶୁଇଥିବେ, ଶୁଇଥିବେ। ନେ କିଛି ବି ନା ଖାନ୍, ନା ପାଏନ୍ ଟିକେ ପିଇବେ, ନା କିଛି ଖୁଆଲେ ଖାଇବେ, ନା ଉଷୋ ଖୁଆଲେ ଖାଇବେ, ହେନ୍ତା ହେସି। ତ ବହୁତ ମନାବାର୍ ବୁଝାବାର୍ ଲାଗି ପଡ଼୍ସି, ଆଉ ତାର୍ ପରେ ଖାନା ଖୁଏଇ କରି କିନି ଉଷୋ ବି ଖୁଆବାର୍ ଲାଗି ପଡ଼୍ସି। ତ ତାହାକେ ବି କିଛି ଟିକେ ଖୁଏଇ କରି ଉଷୋ ଖୁଆବାର୍ ଲାଗି ପଡ଼ବା, ସିରପ୍ ଟିକେ ପିଆମି, ତବ୍ ଯାକ ଭଲ୍ ହେବା ସେ। ଆଉ ଶୁଇଛି, ଚାଲୁନ ଆପଣଙ୍କୁ ଟିକେ ଦେଖାଉଛେଁ। ଆଉ ଆଜି ଇ ଗୁଟେ ଦିନର ଭିଡ଼ିଓ ନା, 3 ଦିନ 4 ଦିନ ଭିଡ଼ିଓଟା ଆଡ଼୍ କରିଛେଁ। ସେନ ଅଛି। କାଁ କରମି କହ, ସକାଲୁ ତ ଏଟା ତ ଭିଡ଼ିଓ ବନେଇ ନାଇଁ ହେବାର୍ ନା। ତ ପୁରା ଏନ୍ତା ଶୁଇଛେ, ଦେଖୁନ୍, ଆପଣଙ୍କୁ ଦେଖାଉଛେ। ଉଠ୍ ବେଟା, କାଣା ଟିକେ ଖାଇବୁ ବୋଇଲେ ଘାଏ ଉଠଲା, ତାର୍ ପରେ କିଛି ନା ଖାଇମି ବୋଲା, ଫେର୍ ଶୁଇ ପଡ଼ଲା। ଘାଏ ଜାଲ୍ ଲାଗୁଛି ବୋଲା ଉଠିଥିଲା, ତାପରେ ଫେର୍ ଅଲଗେଇ ଦେଇଛି। ତ ଛୁଆମାନଙ୍କୁ ଭଲ୍ ନା ଲାଗଲେ ନା, ଭଲ୍ ନା ଲାଗେ। ବେଟା, କୁଚୁ, ମନରେ। ତ ସାଙ୍ଗମାନେ, ପୁରା ଘୋର ନିଦ୍ରାରେ ଶୁଇ ପଡ଼ିଛି ଆମର ପ୍ରିନ୍ସେସ୍। ଆଉ ଦିହିଟା ବି ତପୁଛେ। ଇହାଦେ ତାକେ ଉଠେଇ କରି ନା, କିଛି ଖୁଏଇ ଖୁଆ କରି ନା, ଉଠା ନା ଉଠା, ଶୁଇଛି ବେଟା। ଉଠା। ଉଠା। ତ କିଛି ଖୁଏଇ କରି ଉଷୋ ଖୁଆବାର୍ ଲାଗି ପଡ଼ବା। ହଁ। ତ ଉଷୋ ଖୁଆବାର୍ ଲାଗି ପଡ଼ବା ସାଙ୍ଗମାନେ, ଆଉ ନା ଖୁଆଲେ ଭଲ୍ ନା ହୁଅନ୍ ଛୁଆମାନେ। ତ ଏନ୍ତା ଗୁଟେ ମାନେ କି ଇହାଦେ ମୌସମ ଏନ୍ତା ବି ହେଇଛେ ନା, ଆଉ ସମକର୍ ଘରେ, ଯାହାର ଘରେ ଜର୍ ଢୁକଲେ ସମକୁ ଜର୍ ହଉଛେ, ଯାହାର ଘରେ ଏଁ ଖାଇଲେ ସମକୁ ଏଁ ହଉଛେ, ମାନେ ଏଁ ଛାଡ଼ଲା, ତାର୍ ପରେ ଜର୍ ଧରଲା, ଇଟା ଲାଇନ୍ କେ ଲାଇନ୍ ଜର୍ ଧରିଛେ। କାଁ କର୍ମା କହ? ଗୁଟେ ଗୁଟେ ଟାଇମ୍ ଏନ୍ତା ଥିସି, ସବୁ ଟାଇମ୍ରେ ସବୁବେଲେ ବଢ଼ିଆ କରି ଥିମି ବେଲେ ବି ନା ହୁଏ। କେତେବେଲେ ଦୁଃଖ ଆସି, କେତେବେଲେ ସୁଖ ଆସି। ଦୁଃଖର ସୁଖର ତ ଜିନ୍ଦଗି ଏ, ତା ସମକର୍ ଘରେ ଲାଗିଥିସି। ସୁଖ ଦୁଇ ଦିନ ତ ଦୁଃଖ ଦୁଇ ଦିନ ଏ ସାଙ୍ଗମାନେ, କାଁ କର୍ମା। ତ ଆଉ ଗୁଟେ କଥା, ଯେନ୍ମାନେ ଫଟୋ ନେଇ ପଠାନ୍, ମାନେ କି ଆମର୍ କୋଶଲ ସୁନ୍ଦରୀରେ ଭାଗ ନେବାର୍ ଲାଗି ଚାହୁଁଛନ୍ ଯେନ୍ମାନେ, ତ ଜଲ୍ଦି ସେ ଜଲ୍ଦି ଫଟୋ ପଠାଉନ୍। ଅଗଷ୍ଟ 15 ତକ୍ ଟାଇମ୍ ଅଛି ଆପଣମାନଙ୍କର ପାସେ, ତାର୍ ପରେ ଆଉ ଫଟୋ ନିଆ ନା ଯାଏ। ତ ଯେନ୍ମାନେ ଭାଗ ନେବାର୍ ଲାଗି ଚାହୁଁଛନ୍, ଆପଣମାନଙ୍କର ନିଜର କଲାକୃତିକେ ଦେଖାବାର୍ ଲାଗି ଚାହୁଁଛନ୍, ତ ଜଲ୍ଦି ସେ ଫଟୋଟା ପଠାଉନ୍। ଆମର୍ ଫାଲର୍ କୋଶଲ ଅଞ୍ଚଳର, ଆମର୍ ଫାଲର୍ ସାଜୁ ବାଜୁ ସେ ପ୍ରକାର ତିଆର ହେଇକରି ଆପଣମାନେ ଜଲ୍ଦି ସେ ସୁନ୍ଦରଟେ ଫଟୋ ପଠେଇ ଦଉନ୍। ଆଉ ଆଜିର ଭିଡ଼ିଓରେ ବେଶୀ ଆଉ ମୁଇଁ ଭିଡ଼ିଓଟା ଏଡ୍ ନା କରେ, ଆଉ କାଣା କାଣା ଆଜିର ବନଉଛେ, ସେଟା ସବୁ ଦେଖେଇ ବସଲା ବେଲକେ କିନି ଭିଡ଼ିଓ ବହୁତ ଲମ୍ବା ହେଇଯିବା। ତ ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବ। କେନ୍ତା ଲାଗଲା ଯେ ଆପଣମାନେ କହେବେ। ଆଉ ଲାଇକ୍ ଆଉ ସେୟାର ଆଉ କମେଣ୍ଟ କରବାଟା ଆପଣମାନେ ବିଲକୁଲ ବି ନା ଭୁଲବେ ସାଙ୍ଗମାନେ। ତ ରଖୁଛେଁ ଭିଡ଼ିଓଟା, ଛୁଆକେ ମୋର୍ ଧ୍ୟାନ ଦେବାର ଅଛି। ଆଉ ତାରପରେ ଫେରି ଆପଣଙ୍କୁ ମୁଁ ନେକ୍ସଟ ଭିଡ଼ିଓରେ ଦେଖାମି। ଠିକ୍ ଅଛି, ରଖୁଛି। ଜୁହାର, ଜୟ ମା ସମଲେଇ, ଜୟ କୋଶଲ।